ଆଜ୍ଞା ଜୁହାର, ମୋର୍ ନାଁ ହଉଛେ ଆଶୁତୋଷ। ଏସ୍କେ ଇଲେକ୍ଟ୍ରିକାଲର ଇ ଚ୍ୟାନେଲ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଜି ଆମେ ଜାନ୍ମା ଯେ ପଙ୍ଖା କେନ୍ତାକରି ସଜାସନ୍, ସିଲିଂ ଫ୍ୟାନ୍, ସିଲିଂ ଫ୍ୟାନ୍ କେନ୍ତାକରି ସଜାସନ୍। ଆସୁନ୍ ଜାନ୍ମା କେନ୍ତାକରି ସିଲିଂ ଫ୍ୟାନ୍ ସଜାସନ୍। ତ ଇଟା ହଉଛେ ସିଲିଂ ଫ୍ୟାନ୍। ତ ଇଟାକେ ପହଲା ମୁଇଁ ଖୁଲୁଛେଁ। ତାର୍ ଯେନ୍ କେପାସିଟର୍ ଲାଗିଥିସି, ସେ କନେକ୍ଟର୍‌କେ, ନଟ୍‌କେ ଖୁଲା ହେଇଛେ ପହଲାରୁ। ସାଇଡ଼୍‌ରେ ରଖା ହେଇଛେ କନେକ୍ଟର୍‌କେ। ତାର୍ ପରେ ଆମେ ଯେନ୍ ତିନିଟା ଚାରିଟା ତାର୍ ଥିସି, ସେଟାକେ କାଢ଼ମା। ଏଥିରେ ତିନିଟା ତାର୍ ଅଛେ, ହଳଦିଆ, ଲାଲ୍ ଆର୍ କଲା। ଇ ତିନିଟା ତାର୍‌କେ ଆମେ ଉପର୍ ଆଡ଼ୁ କାଢ଼ମା, ଯେହେତୁ ସାଇଡ଼୍ ଆଡ଼ୁ କର୍ଡ଼ଟେ ଥିସି, ସେ କର୍ଡ଼ଟା ନାଇଁନ, ତ ସେଟାକେ ଭିତର୍ ଆଡ଼ୁ କରି କାଢ଼ବାକେ ପଡୁଛେ। ଆଉ ଲିଡ଼୍ ବି ଟିକେ ହାର୍ଡ଼ ହେଇଯାଇଛେ, ସେ ତାର୍ ମାନେ, ତାର୍‌କେ ଲିଡ଼୍ କହେସନ୍। ସେଟା ହାର୍ଡ଼ ହେଇଯାଇଛେ, ତ କେୟାରଫୁଲି ସେଟାକେ କାଢ଼ିଦେମା। ତ କାଢ଼ଲା ପରେ ସେ କନେକ୍ଟର୍‌ଟା ବାହାରି ଗଲା। ତାର୍ ପରେ ବଡ଼ିର ତିନିଟା ନଟ୍‌କେ ଖୁଲମା। ତ ଖୁଲଲା ପରେ ଉପରକେ ଧରିକିରି ଘିଚିଦେମା ବେଲେ ସେଟା ବାହାରି ଆଏବା। ବାହାରି ଆଏଲା ପରେ ତଲେ ଗୁଟେ ଯେନ୍ ସ୍ପ୍ରିଙ୍ଗ ଥିଲା, ଯେନ୍ଟା କି ପୋଛୁଛେଁ ମୁଇଁ, ସେ ତାର୍ ଆଗରୁ ଗୁଟେ ସ୍ପ୍ରିଙ୍ଗ ଲାଗିଥିଲା, ସେଟାକେ ଖୁଲଲି ଆଉ ଏଟାକେ ପୋଛୁଛେଁ। ହେ ଜାଗାଟା ଟିକେ ମତେ ଡାଉଟ୍ ଲାଗୁଛେ, ଯେନ୍ଟା କି ଖାଇଛେ ସେ ଜାଗା। ହଁ, ଖାଇଛେ, ସେ ଜାଗାଟା ଖାଇଯାଇଛେ, ଚାଲି ଚାଲି ସେ ଜାଗାଟା ଖାଇଯାଇଛେ। ଯେନ୍ଟା କି ଫ୍ୟାନ୍‌ର ଆବାଜ୍ ଆଉଥିଲା, talk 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 sound ହଉଥିଲା ଚାଲଲା ବେଲକେ। ଦେଖୁନ୍, ମୁଇଁ ଆପଣମାନକୁ ଦେଖେଇ ଦଉଛେଁ, ହେ ଜାଗାଟା ଖାଇଯାଇଛେ। ବେରିଙ୍ଗ ଯେନ୍ ଫିଟ୍ ହେସି, ସେ ଜାଗାଟା ଖାଇଯାଇଛେ। ତ ଉପରର୍ କଭର୍‌କେ ଇହାଚିନ୍ ଖୁଲମା। ଉପରର୍ କଭର୍ ଠିକ୍ ଅଛେ କି ନି ଦେଖମା, ଉପର୍ ଜାଗା ବି ଖାଇଛେ କାଏଁ ଯେ। ଉପର୍ ଜାଗାଟା ଠିକ୍ ଅଛେ ଭଲିଆ ଲାଗୁଛେ। ଯେହେତୁ ଗୁଟେ ଜାଗାରୁ ବି ଖାଇଥିବା ବେଲେ ସାଉଣ୍ଡ ଆଇବା। ପୁଛିକିରି ଟିକେ ଚେକ୍ କରିଦେମା ସେଟାକେ, ଖାଇଛେ କି ନାଇଁ ଖାଇଛେ ଯେ। ଉପର୍ ଜାଗା ଠିକ୍ ଅଛେ, ତଲ୍ ଜାଗା ଖାଇଛେ। ଯେନ୍ଟା କି ସେଟାକେ ଆମେ ଗୁଟେ ଫାଇଲ୍ ଯେନ୍ ଅଛେ ଆମର୍, ଫାଇଲ୍ ପଡ଼ିଛେ, ସେଟାକେ ନେଇକିରି ଟିକେ ଆମେ ସେ ଜାଗାକେ ପିଟବାକେ ପଡ଼ବା, ଯେନ୍ଟା କି ଟିକେ ଦାଗ୍ ହେଇଗଲେ ସେ ଆମର୍ ଯେନ୍ ବେରିଙ୍ଗ ରହୁଛେ, 1 ନମ୍ବର୍ ବେରିଙ୍ଗ ତଲେ ଲାଗ୍ସି, ସେ ବେରିଙ୍ଗଟା ଟିକେ ଟାଇଟଲି ରଖବା ସେ ସାଫ୍ଟକେ ଧରିକିରି। ତ ସେଟାକେ ସବୁଆଡ଼ୁ ଟିକେ ଭଲସେ ଟିକେ ଦାଗ୍ ଦେଇଦେମା, କେୟାରଫୁଲି ଦେମା, ଯେହେତୁ କଏଲ୍ ମାନେ ଗୁରା ହେଇଛେ, ସେ ଜାଗାରେ ନାଇଁ ବାଜବାର୍ କଥା। ବାଜିଗଲେ, ତାର୍ ଛିଡ଼ିଗଲେ ଆଉ ରିପେୟାର କଲା ବେଲେ ଫେରି ଘାଟି ହେଇଯିବାକେ ପଡ଼ବା। ତ କେୟାରଫୁଲି ଇଟା କର୍ମା। ଏନ୍ତା ସବୁଆଡ଼ୁ ଟିକେ ଟିକେ ପିଟି ଦେମା ତାକେ। ପିଟଲା ପରେ ଟିକେ ରଫ୍ ହେଇଯିବା ସେ ଜାଗା, ଯେନ୍ଟା କି ମାଇନର୍ ଖାଇଥିଲା। ଏଟାକେ ଲେତ୍‌କେ ନେଲେ ବି ହେଇଥିତା ଯେ, ଲେତ୍‌କେ ଗଲେ 120ରୁ 150 ଟଙ୍କା ଖର୍ଚ୍ଚା ହେଇଯିବା। ତ କଷ୍ଟମର୍ ବି ଆଡ଼ଜଷ୍ଟ କରିଦିଅ ବଏଲା, ତ ସେଟା ଆଡ଼ଜଷ୍ଟ କରା ହଉଛେ। ଇହାଚିନ୍ ଆମେ ପିଟି ଦେଲା, ତାର୍ ପରେ ଇଟାକେ ଲଗାମା ଇହାଚିନ୍। ଉପର୍ ସାଇଡ଼୍ ଠିକ୍ ଅଛେ ନି, ପୁଛି ପୁଛା କରି ଟିକେ ଚେକ୍ କରିଦେମା, ବେରିଂ ଠିକ୍ ଅଛେ କି କାଣା। ମଇଲା ହେଇଥିଲା, ପୁଛିଦେମା ଟିକେ ଏଟାକେ। ଇହାଚିନ୍ ଫିଟିଂ କରି ଦେଖମା। ତଲର୍ ସ୍ପ୍ରିଙ୍ଗକେ ନାଇଁ ଲଗଉନ, ଡାଇରେକ୍ଟ ସେଟାକେ ଫିଟିଂ କର୍ମା। ଟିକେ ଛେକୁଛେ, ସେ ଜାଗା ଟାଇଟ୍ ରହେଲା, ସେଟା ଟିକେ ମାର୍ତୁଲ୍ରେ ପିଟିଦେମା, ଯେନ୍ଟା କି ବେରିଂ ସାଙ୍ଗେ ଫିକ୍ସ ହେଇଯିବା। ତ ଇହାଚିନ୍ ତିନି ବଡ଼ିର ସ୍କ୍ରୁକେ ଲଗେଇଦେମା। ଭଲସେ ଟାଇଟ୍ ମାରିଦେମା ସ୍କ୍ରୁ ମାନକୁ। ସବୁଆଡ଼ୁ କିନ୍ଦ୍ରେ କିନ୍ଦ୍ରେ ଭଲ୍ କରି ଟାଇଟ୍ ମାରିଦେମା, ଲୁଜ୍ ନାଇଁ ହେବାର୍ କଥା। ତାର୍ ପରେ ଇହାଚିନ୍ ଚେକ୍ କର୍ମା, ପଙ୍ଖା କିନ୍ଦ୍ରୁଛି କି କାଣା, ଧରୁଛି କି ଛେକୁଛେ। ଟିକେ ଧରଲା ଭଲିଆ ଲାଗୁଛେ, ତ ଏକ୍ସଲ୍ ଟିକେ ପିଟମା। ଏକ୍ସଲ୍କେ ଟିକେ ଗୁଟେ ଜାଗା ଧରୁଛେ। ଟିକେ ପିଟବାକେ ପଡ଼ବା। ତାକେ ଗୁଟେ ପାଇପ୍ଟେ ଲଗେଇକରି ପିଟମା, ମାନେ ପାଇପ୍ ନାଇଁ ତେ ପାନା ଲଗେଇକରି ସେଟାକେ ପିଟିଦେମା, ଟିକେ ହାଲକା ପିଟିଦେମା। ପିଟଲା ପରେ ଟିକେ କିନ୍ଦ୍ରେ ଦେଖମା, ଠିକ୍ ଠାକ୍ ଲାଗୁଛେ ଇହାଚିନ୍। କିଛି ନାଇଁ ଧରବାର୍, ହେତ୍କି ବେଲେ ଧରୁଥିଲା। ତ ଇହାଚିନ୍ ଲିଡ଼୍କେ ଚେକ୍ କରିଦେମା, ଯେନ୍ ୱେର୍ ବାହାରିଛେ, ସେଟାକେ ଲିଡ଼୍ କହେସନ୍। ଭାଲ୍ଭ ସର୍ଟ ଫଟ୍ ହେଲା କି କାଣା ହେଲା କି କଟିଗଲା, ଚେକ୍ କରିଦେଲେ ଜାନିପାରମା, ତାର୍ ପରେ ଫିଟିଂ କର୍ମା। ନାଇଁହେଲେ ଫିଟିଂ କରିଦେମା ବେଲେ ଫିରି ହଇରାଣ ହେବାକେ ପଡ଼ବା, ଫେର୍ ଖୁଲ। ଯେହେତୁ ପିଟା ପୁଟି ହେଇଛେ ବେଲେ ପେପର୍ ଝଡ଼ବାର୍ ଚାନ୍ସ ଥିସି, ତ ସେଥିର୍ଲାଗି ଇଟାକେ ଚେକ୍ କରିକରି ଲଗାବାର୍ଟା ବେଟର୍ ଏ। ତ ସବୁ ତାର୍କେ ଚେକ୍ କର୍ମା ଆଉ ବଡ଼ି ଦେଖିଦେମା, ସର୍ଟ ଅଛେ କି କାଣା ଅଛେ। ଠିକ୍ ଅଛେ ଭଲିଆ ଲାଗୁଛେ ସବୁ। ସର୍ଟ ଫର୍ଟ ନାଇଁନ ଭଲିଆ ଲାଗୁଛେ। ସବୁ ଓକେ ବତଉଛେ। ତ ଇହାଚିନ୍ ତାର୍ କନେକ୍ଟର୍କେ ଲଗାମା। ମଇଲା ହେଇଥିଲା, ଟିକେ ପୁଛିଦେମା ତାକେ। ଇତାର୍ ପରେ ଆର୍ ଦୁଇ ତିନିଟା ଭିଡ଼ିଓ ଆନମି ମୁଇଁ ସିଲିଂ ଫ୍ୟାନ୍ ଉପରେ ଅଲଗା ଅଲଗା ପ୍ରୋବ୍ଲେମ୍‌ର, ସେଟା ଦେଖମା ଆମେ। ବେରିଂ କେନ୍ତା କରି ଚେଞ୍ଜ କରସନ୍, ସେ ଭିଡ଼ିଓଟେ ବନାମି। ତାର୍ ଟିକେ ହାର୍ଡ ଅଛେ ତ କାଢ଼ବାର୍ ଲାଗି ଟିକେ ପ୍ରୋବ୍ଲେମ୍ ହଉଛେ ଏଥିରେ, ତ ସେଟାକେ କେୟାରଫୁଲି ଟିକେ କାଢ଼ମା। ଟ୍ୱିଜର୍‌ରେ ତ ନାଇଁ ବାହାରଲା, ସେଟା ଗୁଟେ ଆଙ୍କଡ଼ା ଟାଇପ୍‌ର ବନା ହେଇଛେ ଗୁଟେ ଟେଷ୍ଟର୍‌କେ, ତ ସେଥିରୁ ଆମେ ଘିଚିକିରି ସେଟାକେ ବାହାର କରାବାକେ ପଡ଼ବା। ତ କଲେ କଲେ ସେଟାକେ ବାହାର କରାମା। ସ୍ଲିପ୍ ହେଇଯାଉଛେ ଟ୍ୱିଜର୍‌ରେ। ଲାଷ୍ଟ ୱେରେ ବାହାର କରାମା ଏଟା ହଳଦିଆଟା। ଲାଲ୍, ହଳଦିଆ, କଲା ତିନିଟା ୱାୟାର ଅଛେ। ଇହାଚିନ୍ କନେକ୍ଟରର ସ୍କ୍ରୁ ଟିକେ ଟାଇଟ୍ ମାରିଦେମା। ତାରପରେ ଇହାଚିନ୍ କେପାସିଟରକେ କନେକ୍ସନ୍ କର୍ମା। ବ୍ଲାକ୍ ବ୍ଲୁ ଗୁଟେ କର୍ମା, ଆଉ ଗୁଟେ ରେଡ୍ ବ୍ଲୁ ଗୁଟେ କର୍ମା। ୟେଲୋ କଲର୍‌ଟା ଯେନ୍ଟା ଅଛେ ସେଟା କମନ୍ ଏ। ଇହାଚିନ୍ କନେକ୍ଟରରେ ତିନିଟାକେ ଲଗେଇଦେମା। ୟେଲୋଟା କମନ୍ ଏ, ଉପରେ ଲଗାମା। ଆଉ ରେଡ୍‌ଟା ରନିଂ ଏ, ସେଟା ତଲେ ରହେବା, ମଝିରେ ବ୍ଲାକ୍ କଲର୍‌ର ରହେବା। ବ୍ଲାକ୍ ବ୍ଲୁ ଯେନ୍ଟା କେପାସିଟରରେ ଲାଗିଛେ ଗୁଟେ ବ୍ଲୁ ତାର୍, ଆଉ କଏଲ୍‌କେ ଗୁଟେ ଯାଇଛେ ଯେନ୍ଟା କଲା ତାର୍। ଆଉ ଗୁଟେ ବି କେପାସିଟରରେ ଲାଗ୍‌ବା ବ୍ଲୁ ତାର୍, ଆର୍ କଏଲ୍ ହେଇଛେ ଯେନ୍ ଲାଲ୍ ତାର୍, ସେଟା ତଲେ ଲାଗ୍‌ବା। ତ ଇହାଚିନ୍ ଆମେ ଚେକ୍ କର୍ମା। ସିରିଜରେ ଚେକ୍ କଲା, ଏଟା ଠିକ୍ ଚାଲୁଛେ, ସ୍ମୁଥଲି ଚାଲୁଛେ। ତ ଫ୍ୟାନ୍ ଓକେ ଅଛେ। ସାଉଣ୍ଡ ବିଲକୁଲ ନାଇଁ, ସ୍ମୁଥଲି ରନିଂ ହଉଛେ।